ଚାଲୁନ୍, ଆଜି ଟିକେ ମୋର୍ ମା'ର ଷ୍ଟାଇଲ୍‌ରେ ଆଲୁ ଫୁଲକୁବିର ଟିକେ ତରକାରୀ ବନାମା। ମା'ର ଆଲୁ ଫୁଲକୁବି ତରକାରୀ ବହୁତ୍ ଭଲ୍ ଲାଗେ ଛୋଟ୍ ବେଲେ। ଏବେ ତ ଯେତେ ଖାଏଲେ ବି ସେ ଟେଷ୍ଟ ନି ମିଲବାର୍। ମା ସବୁବେଲେ ସାଧା ସିମ୍ପଲ୍ ରାନ୍ଧନ୍, ବଟା ମସଲା ଦେଇକରି, ଆଉ ଶିଲେ ବାଟିକରି ରାନ୍ଧନ୍, ସେତା ଟେଷ୍ଟ ବହୁତ୍ ଅଲଗା। ଆଉ ଏଭେ ଯେତେ ଭଲ୍ କରି ରାନ୍ଧଲେ ବି ସେ ଟେଷ୍ଟ ପାଇ ନି ପାରବାର୍। ବାକି ମା'ର ଫୁଲକୁବି ଆଲୁ ତରକାରୀକେ ଇଟା ସୋର୍ କରି କରି ଇଟା ମୁଇଁ ବନେଇଛେଁ। ଆଉ ଇଟା ଲେସୁନ୍ ଆର୍ ଉଇଲ୍‌କେ ବାଟି ଦେଇଛେଁ, ଆଉ ସେଥିରେ ଖାଲି ଜିରା, ଧନିଆ, ଇ ଯେନ୍ ମସଲା, ପେକେଟ୍ ମସଲା ଯେନ୍ ଆଏସି ସବୁ ମିକ୍ସଟା, ହେଟା ବାଟିଛେଁ। ଆଉ ଇଥିରେ କିଛି ବି ଗୁଣ୍ଡ ମସଲା ମୁଇଁ ୟୁଜ୍ ନି କରି। ଆଗରୁ ଆମେ ଯେତେବେଲେ ଛୋଟ୍ ଛୋଟ୍ ଥିନୁ, ମୋର୍ ମା ରାନ୍ଧନ୍ ଏନ୍ତା କରି ଆଲୁ ଫୁଲକୁବି ତରକାରୀକେ ବହୁତ୍ ପୁରା, ମାନେ ଏଭେ ତେଲ୍ ତୁଲାରେ ବହୁତ୍ ଛାନି ଛୁନା କରି ରାନ୍ଧୁଛୁଁ। ମା ଆଘୁ ତେଲ୍‌ରେ ଭାଜି ଭାଜି କରି ମସମସା କରିଦିଅନ୍ ଭଜା ଆଲୁ ଆଉ ଫୁଲକୁବିକେ। ତାର୍ ପରେ ରଖିଦିଅନ୍, ତାର୍ ପରେ ବଟା ମସଲା ବାଟି କରି, ସେଥିରେ ଆଉ କିଛି ବି ଏକ୍ସଟ୍ରା ମସଲା ନି, ବାଟି କରି ସେଟାକେ କଷି କରି ପୁରା ମାଂସ ଷ୍ଟାଇଲ୍‌ରେ ରାନ୍ଧନ୍, ଆଉ ଟେଷ୍ଟ ବି ପୁରା ମାଂସ ଭଲିଆ ଲାଗେ। ବେଲେ ଇଟା ମା'ର୍ ଷ୍ଟାଇଲ୍‌ରେ ଟିକେ ଇଟା ଫୁଲକୁବି ଆଲୁ ତରକାରୀର ଝୋଲ୍ ହେଇଛେ। ଗୁଟେ ଟୁକେଲ୍ ବିହା ହେଇ ସାରଲା ପରେ ଯେତେ ବି ବଡ଼୍ ନି ହେଇଯାଉ, ଆର୍ ଯେତେ ବି ଭଲ୍ ରାନ୍ଧି ଜାନୁ, ବାକି ତାର୍ ମା'ର୍ ଖାନାକେ ସବୁବେଲେ ମିସ୍ କରସି। ଆଉ ମୁଇଁ ତ ସବୁଦିନେ ଏକା ମିସ୍ କରସି ମା'ର୍ ଖାନାକେ। ମସଲାକେ ପୁରା ଭଲ୍ କରି ଭାଜ୍ମା, ପୁରା ଲାଲ୍ କରି। ଆଉ ମସଲା ତରକାରୀ ଏକା ଯେତେ ଭଲ୍ କରି ମସଲା ଭାଜ୍ବ, ସେତେ ଟେଷ୍ଟ ଆଏସି। ତାର୍ ପରେ ଏଥିରେ ମୁଇଁ ପାତଲ୍‌ଘଣ୍ଟା ଦେଇ ଦେଇଛେଁ, ଆଉ ପାତଲ୍‌ଘଣ୍ଟା ଉପରେ ନୁନ୍ ଦେଇଦେମି, ଆଉ ତାର୍ ପରେ ଟିକେ ସିଝବାର୍ ଲାଗି ଛାଡ଼ିଦେମି। ତାପରେ ଟିକେ ସିଝିଗଲେ ସେଟାକେ ବିଲେଇ ଦେମି। କିଏ କିଏ ମ୍ୟାରେଜ୍ ପରେ ନିଜର୍ ମା'ର୍ ହାତର୍ ଖାନାକେ ସବୁଦିନ୍ ମିସ୍ କରସନ୍, କମେଣ୍ଟ ବକ୍ସରେ ଜନାବେ। ମୁଇଁ ତ ଅଧିକାଂଶ ଦିନ୍ ମିସ୍ କରସି ମା'ର୍ ହାତର୍ ରନ୍ଧାକେ। ଆଉ ଏଟା ମସଲା ଦେଖୁନ୍ ଭାଜି ସାଇଲିନ, ପାତଲ୍‌ଘଣ୍ଟା ବିଲି ଯିବା। ଆଉ ଏଟା ମୋର୍ ଭାଞ୍ଜି ଆସିକରି ବସିଛନ୍। ଏଟା ଭିଡ଼ିଓରେ ଆଏମି ନ ମାଇଁ ବୋଲିକରି ଇଟା କହେଲେ, ଆର୍ ଇଟା ଆସିଛନ୍ ଆର୍ ବସିଛନ୍, ଆର୍ ମୁହଁ ଦେଖୁନ୍ କେନ୍ତା କରିଛନ୍। ବେଲେ ଦେଖିଲୁ, ହସା ହୁସି ହେଲୁ। ଆଉ ଏଟା ମସଲା ଦେଇରେ ଆଲୁ ଆଉ ଫୁଲକୁବିକେ ଦେଇଦେନି ଆଉ କଷିଦେନି। ମା ମସଲାରେ ଆଲୁ ଫୁଲକୁବିକେ ଦେସନ୍ ଆଉ ପୁରା ବହୁତ୍ ଭଲ୍ କରି କଷି ଦେସନ୍। ଆମେ ସାଙ୍ଗେ ସାଙ୍ଗେ ପାଏନ୍ ଦେଇଦେସୁଁ, ବାକି ମା ବନେଇ ବେଲେ କଷସନ୍, ତାପରେ ଯାଇ ପାଏନ୍ ଦେସନ୍। ତ ମୁଇଁ ବି ହେନ୍ତା କନି, ମସଲାରେ ଟିକେ ଭଲ୍ କରି କଷି ଦେଇଦେନି, କଷନି। ତାର୍ ପରେ ଟିକେ ବେଲ୍ ଗଲା ପରେ ଯାଇ ପାଣି ଦେଇକରି ତାପରେ ଫୁଟେଇଦେନି। ଆଉ ଫୁଟି ଫୁଟି ଆସ୍ଲା ପରେ ଲାଷ୍ଟକେ ଧନିଆ ପତର୍ ଦେଇଦେନି। ମୋର୍ ରେସିପିଟା ଯଦି, ମୋର୍ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ ବେଲେ ମୋର୍ ଭିଡ଼ିଓକେ ଲାଇକ୍ କରୁନ୍ ଆଉ କମେଣ୍ଟରେ ଜନାବେ କିଏ କାର୍ ମା'ର୍ ଖାନାକେ ବେଶୀ ଭଲ୍ ପାଏସି ଯେ।